ହ୍ୟାଲୋ ଫ୍ରେଣ୍ଡ, ଆପଣମାନେ ଦେଖଲେ ଇହାଦେ ଥମ୍ବନେଲ୍‌ରେ ଯେ ଭିଡ଼ିଓ ଦେଖିକରି 2 GB data pack free ନିଅନ୍ ବୋଲିକରି ଯେନ୍ ଥମ୍ବନେଲ୍‌ରେ ଦେଖଲେ, ତ ସେଟାକେ ନେଇକରି ଆଜି ଆପଣମାନକେ କହବାର୍ ଲାଗି ଯାଉଛେଁ ମୁଇଁ। ତ ଭିଡ଼ିଓ ଆଗକେ ବଢ଼ବାରୁ ଆପଣମାନକେ ଗୁଟେ ରିକ୍ୱେଷ୍ଟ ହେ ଯେ ଆପଣମାନେ ଯଦି ଆମର ଚ୍ୟାନେଲ୍‌କେ ଫାର୍ଷ୍ଟ ଆସିଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅନ୍ ଆଉ ନୋଟିଫିକେସନ୍ ବେଲ୍ ଆଇକନ୍ ପ୍ରେସ୍ କରିଦିଅନ୍, ଯେନ୍ତା କି କେନ୍ସି ଭିଡ଼ିଓ ଅପଲୋଡ଼ କଲେ ଆପଣମାନେ ଦେଖିପାରବେ। ତ ଫ୍ରେଣ୍ଡ ଦେଖୁନ୍, ମୁଇଁ ବହୁତ ୟୁଟ୍ୟୁବ୍ ଦେଖୁଥିଲି ଆଉ ବହୁତ ବି ଦେଖଲି, ବଡ଼ ବଡ଼ ଚ୍ୟାନେଲ୍ ମାନକେ ବି ଦେଖଲି ଯେ ପ୍ରତ୍ୟେକ ଚ୍ୟାନେଲ୍ ତାଙ୍କର ଭିଉଅର୍ସ ମାନଙ୍କର ଲାଗି କିଛି ନା କିଛି ଗୁଟେ ଗିଭ୍ ଆୱେ କରସନ୍ ଆଉ ଲୋକକେ ଦେସନ୍। ତ ମତେ ଲାଗଲା ଆମେ ତ ହେତ୍କି ବଡ଼ ଲୋକ୍ ନେଇ ସେ, ହେଲେ କିଛି ବି ଆମର୍ ଭିଉଅର୍ସ ମାନକେ ଗୁଟେ ଦେମା ବୋଲିକରି ଭାବଲି ଆଉ ଆଜି ଠାନ ଷ୍ଟାର୍ଟ କରୁଛୁଁ। ତ ଆପଣମାନକେ ଯଦି ଭିଡ଼ିଓ ଦେଖିକରି 2 GB data, ଯେନ୍ଟାକି ଯେ ଆମର୍ ଜିଓର 2 GB data pack ଅଛେ, ତ 2 GB data pack ଆପଣମାନେ ଯଦି ପାଇବେ ବେଲେ 2 GB data pack ଦିଆହେବା। ତ ଖାଲି ମାତ୍ର 2 GB, per ଡେର 2 GB ହେନ୍ତା ନେଇ ସେ, 2 GB data pack ଆପଣମାନକେ ଫ୍ରି ଦିଆଯିବା। ସେଥିର୍ ଲାଗି ଆପଣମାନକେ କେଁ କରବା ପଡ଼ବା? ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନି କରବା ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କରବେ ଆଉ କମେଣ୍ଟ ବି କରବେ। ଏ ତିନିଟା ଜିନିଷ୍ କରବାକେ ପଡ଼ବା। ଯେହେତୁ କମେଣ୍ଟ କରବେ ବେଲେ ସେ କମେଣ୍ଟରୁ ଏକା ନେଇକରି ଆମେ ମାନେ ଲକି ଡ୍ର କରମୁ ଆଉ ସେଥିର୍ ଭିତରେ ଯାହାଟା ବାହାରବା ସେଟା ଦେମୁ ଆଉ ଜାନି ପାରମୁ ଯେ କିଏ କରିଛେ, କିଏ ନି କରିଛେ ବୋଲିକରି। ଆଉ ବିନା କମେଣ୍ଟରେ ତ ନାଇଁ ହୁଏ ନା, ତ ସେଥିର୍ ଲାଗି କମେଣ୍ଟ କରବାକେ ପଡ଼ବା। ସେ କମେଣ୍ଟରେ କିଛି ବି ଲେଖନ୍, ହାଏ ଲେଖନ୍, ବାଏ ଲେଖନ୍, ଯାହାଟା ବି ଲେଖବାର ଅଛି ଲେଖବେ। ତ କମେଣ୍ଟ କରବେ ଆଉ ଲାଇକ୍ ଗୁଟେ କରବେ। ତ ଯଦି ଆପଣମାନକେ ପାଇବାର ଅଛେ ଆଉ 2 GB data pack use କରବାର ଅଛେ ବେଲେ ଭିଡ଼ିଓ ଦେଖବେ, ତାର୍ ସାଙ୍ଗେ ସାଙ୍ଗେ ଇ ଭିଡ଼ିଓରେ କମ୍ ସେ କମ୍ 100 ଲାଇକ୍ ଆସବାର ଅଛେ। 100 ଲାଇକ୍ ଆସଲେ ପୁରା ଡାଟା ପ୍ୟାକ୍ ଯେନ୍ଟା ଆମେ କହୁଛୁଁ, ସେ ଡାଟା ପ୍ୟାକ୍ ଆପଣମାନକେ ଦେଇଦେମୁ। ଆଉ ସେଟା ଏକ ଦିନ ଥି ବି ଯଦି 100 ଲାଇକ୍ ଆସି ଯାଉଛେ ବେଲେ ସାଙ୍ଗେ ସାଙ୍ଗ ଆରକର୍ ଦିନେ ଭିଡ଼ିଓ ବନେଇକରି ଡାଇରେକ୍ଟ ପୁରା ଲାଇଭ୍ ଆପଣମାନକେ ଦେଖେଇକରି ସେଟା ଲକି ଡ୍ର କରମୁ ଆଉ ଦେମୁ। ଆଉ ସେଟା କେନ୍ତା କରି ଦେମୁ, ମୁଇଁ ଡାଇରେକ୍ଟ କହି ଦଉଛେଁ। ଯଦି ଗୁଟେ ଲୋକ୍ ଜିଓ ୟୁଜ୍ ନି କରବାର୍, ତ ଜିଓ ପ୍ୟାକ୍ ହେ ଆମର୍ 2 GB data, ଯଦି ଜିଓ ୟୁଜ୍ ନି କରବାର୍, ଯଦି ଅନ୍ୟଟା କରୁଛନ୍ ବେଲେ ସେମାନକେ ଡାଇରେକ୍ଟ ପେଟିଏମ୍‌ରେ ବି ଆମେ ସେ 2 GB ଡାଟାର ଜିଓର ଯେତ୍କି ଭ୍ୟାଲୁ ହେ ସେଟା ଦେଇଦେମା। ଆଉ ଯଦି ତାଙ୍କର୍ ଏୟାରଟେଲ୍ କିମ୍ବା ଅଲଗାଟା ବି ଚଲଉଛନ୍ ବେଲେ ସେମାନକେ ରିଚାର୍ଜ କରିଦେମା ଆଉ ଦେଇଦେମା। ଯଦି ଡାଟା ଦରକାର ବେଲେ ଡାଟା ଦେଇଦେମା, ନାଇଁ ହେଲେ ପେଟିଏମ୍ କ୍ୟାଶ୍ ଦରକାର ବେଲେ ଡାଇରେକ୍ଟ ପେଟିଏମ୍ କ୍ୟାଶ୍ ଆମେ ଦେଇଦେମା। ତ ମୋର୍ କହବାର୍ କଥା ଇଟା, ଯଦି ଆପଣମାନେ ବି ଯଦି ଭିଡ଼ିଓ ଦେଖୁଛନ୍ ବେଲେ ଭିଡ଼ିଓ ଦେଖୁଥାନ୍ ଆଉ ଏନ୍ତା ଡାଟା ପ୍ୟାକ୍ ମାନେ ପାହାନ୍, ପ୍ରାଇଜ୍ ନିଅନ୍ ଆଉ ୟୁଜ୍ କରନ୍ ଆଉ ହେନ୍ତା କଣ୍ଟିନ୍ୟୁ ରହେବେ। କାଏଁ ଯେ ବେଲେ ଆଜି ଠାନ ଷ୍ଟାର୍ଟ କରୁଛୁଁ, ପ୍ରତ୍ୟେକ 3 ଦିନ ଥି ଗୁଟେ ଆନମା। ଯେହେତୁ ଯଦି 100 ଲାଇକ୍, ବେଶୀ ଆମକେ ଦରକାର ନାଇଁ, ଆରୁ କହୁଁ ବି ନି କି ହଜାର ହଜାର ଲାଇକ୍ ଦିଅନ୍ ବୋଲିକରି, ମାତ୍ର 100 ଲାଇକ୍, 2 GB data pack ବିନ୍ଦାସ ୟୁଜ୍ କରନ୍। ସେଥିର୍ ଲାଗି ଆପଣମାନକେ ଗୁଟେ କାମ କରବାକେ ପଡ଼ବା, ନିଜର ସାଙ୍ଗସାଥି ମାନକେ ସେୟାର କରିଦେବାକେ ପଡ଼ବା। ଭିଡ଼ିଓକେ ସେୟାର କରିଦେବେ, ଆରାମ ସେ ସେନେ ଲିଖିଦେବେ ଆଉ କହିଦେବେ ଯେ 2 GB data pack ଇ ଭିଡ଼ିଓରେ ଅଛେ, ପାର୍ଟିସିପେଟ୍ କରନ୍ ବୋଲିକରି ଲିଖିଦେବେ। ତ ଇ ଭିଡ଼ିଓ ତେ ଯଦି ଆପଣ ଫାଇଦା ଉଠାବା ଲାଗି ଚାହୁଁଛନ୍ 2 GB data pack ବେଲେ ପାର୍ଟିସିପେଟ୍ କରନ୍ ଆଉ କମେଣ୍ଟ କରନ୍। ନେକ୍ସଟ ଆର୍ ବି ଅଧିକ, ଇଟା ଖାଲି ଟ୍ରାଏଲ୍ ହେ ଯେ 2 GB ଡାଟାର କେନ୍ତା ରେସ୍ପନ୍ସ ଦଉଛନ୍ ଦେଖୁଁ। ତାପରେ ବଡ଼ ବଡ଼ ପ୍ୟାକ୍‌ର ଆନମା, ଯେନ୍ଟା ମନ୍ଥଲି ପ୍ଲାନ୍ ଅଛେ, ମନ୍ଥଲି ପ୍ଲାନ୍ ପ୍ରୋଭାଇଡ଼ କର୍ମା। ଯାହାର ଯଦି କଣ୍ଟିନ୍ୟୁ ମନ୍ଥଲି ପ୍ଲାନ୍ ଅଛେ ନା ବେଲେ ସେଟାକେ ଡାଇରେକ୍ଟ ପେଟିଏମ୍ କ୍ୟାଶ୍ ଦେଇଦେମା, ସେମାନେ ନେକ୍ସଟ ମନ୍ଥ କରବେ ଆଉ ୟୁଜ୍ କରବେ। ତ ଫ୍ରେଣ୍ଡ, ଇଟା ମୋର୍ କହବାର୍ ଥିଲା। ଆପଣମାନକେ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରନ୍ ଆଉ ସେୟାର କରବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବେ ବେଲେ ସବସ୍କ୍ରାଇବ୍ ବି କରିଦିଅନ୍। ତବ ତକ୍ ଲାଗି ଧନ୍ୟବାଦ। ଜୟ ହିନ୍ଦ, ବନ୍ଦେ ମାତରମ୍।